ବଡ଼ ବଡ଼ ସିଢ଼ି। ହ୍ୟାଲୋ ଫ୍ରେଣ୍ଡ, ସମସ୍ତଙ୍କୁ ଜୁହାର, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ବହୁତ ଭଲସେ ଥିବେ। ଆଉ ଆଜି ହେଲାନ ଦେଖୁନ୍ ସୋମବାର, ଆଉ ଆଜି 3 ନମ୍ବର ପାଲି ସୋମବାର ଅଛେ। ଆଉ ଇହାଦେ ଦେଖୁନ୍ ଇଟା ମୁଇଁ ବାହାରଲିନ, ବେଲେ ଆଜି ମୁଇଁ ମନ୍ଦିର ନାଇଁ ଯାଏ। ମୁଇଁ ଆଉ ସକାଲୁ ଆଜି 6 ବଜେନୁ ଗାଧେଇ ଗୁଧା ସାରିଲିନ। ଆଉ ଇଏ ତ କାଲି ହେଟା ବୋଲବମ୍ ଯାଇଥିଲେ ରାତିରେ, ଆଉ ବୋଲବମ୍ ସକାଲୁ ହେଟା ଆସିକରି ପୂଜା ପୂଜି କରି ସବୁ କରି ସାରିଲେନ, ମନ୍ଦିର ଯାଇକରି ଆସି ସାରିଲେନ। ଆଉ ନିକେ ଆଜି ସୁଭି ଆସୁଛେ, ଆଉ ପ୍ୟାଲେସ୍କେ ଟିକେ ଯିମା ବୋଲଛେ, ବେଲେ ହେଟା ଯିମୁ, ତାହାକେ ଟିକେ ନେଇକରି ଯିମି, ପ୍ୟାଲେସ୍ କେଭେ ନି ଦେଖବାର୍ ତାଲି ବୋଲୁଥିଲା, ବେଲେ ତାହାକେ ମତେ ଟିକେ ସାଙ୍ଗ ଦେବ ବୋଲୁଥିଲା, ବେଲେ ସେଟା ସେମାନେ ବାହାରିକରି ଆସଲେନ, ବେଲେ ମୁଇଁ ବି ଇଟା ବାହାରିଛେଁ, ଆଉ ଯିମୁ ପ୍ୟାଲେସ୍କେ ଟିକେ। ଆଉ ମନ୍ଦିର ଭିତରକେ ମୁଇଁ ନି ଗଲେ ବି ସେମାନେ ଯିବେ, ଆଉ ବାହାରେ ବାହାରୁ ଟିକେ ବୁଲେଇ ଦେବା ବୋଲୁଥିଲା। ବେଲେ ଚାଲୁନ୍, ଆପଣମାନେ ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍, ଆଉ ଚାଲୁନ୍ ଆପଣମାନଙ୍କୁ ଆଉ ଗୋଟେ ବଢ଼ିଆ ଜିନିଷଟେ ଦେଖଉଛେଁ। ତ ଏଟା ଦେଖୁନ୍, ଆଉ ନଡ଼ିଆ ବହୁତଟେ ଅଛେ ବେଲେ ନିକେ ମୁଇଁ ଭାବଲି କାଣା ଗୋଟେ ବନାସି ଆଜି। ଆଉ ଆଜି କ୍ଷୀର ପୋଡ଼ ପିଠା ବନାମି, ବେଲେ ସେଥିର୍ଲାଗି ଏଟା ବାସ୍ନା ଚାଉଲ୍ ଦେଖୁନ୍, ଏଟା ମୁଇଁ ବୁତରେଇ ଦେଇଛେଁ। ଆଉ କ୍ଷୀର ପୋଡ଼ ପିଠା ଯେତେବେଲେ ବି ବନାଲେ ନିକେ ବାସ୍ନା ଚାଉଲ୍ରେ ହିଁ ପୁରା ବହୁତ ବଢ଼ିଆ ଟେଷ୍ଟି ଲାଗ୍ସି। ଆଉ ନଡ଼ିଆ ବି ଗୁର୍ଦୁଟେ ଅଛେ। ଆଉ କାଲି ରାତି ଯେନ୍ ବୋଲବମ୍ ଯାଇଥିଲେ ସେ ନଡ଼ିଆ ନେଇଥିଲେ, ତାପରେ ଆଜି ସକାଲେ ମନ୍ଦିରର ନଡ଼ିଆ, ବେଲେ ଏଟା ତିନ୍ ଚାର୍ ଫାଲ୍ ନଡ଼ିଆ, ଫ୍ରିଜରେ ବି ଦୁଇ ଫାଲ୍ ଅଛେ ତାଲି। ବେଲେ ଏଟା କ୍ଷୀର ପୋଡ଼ ପିଠା ଟିକେ ବନାମା, ବହୁତ ଟେଷ୍ଟି ଲାଗ୍ସି ସତେ। ବେଲେ ସେଥିର୍ଲାଗି ଏଟା ବୁତରେଇଛେଁ, ଦୁଇପହରେ ବନାମି, ଖାଇ ପିଇ ସାରିଲେ ବନାମି। ଆଉ ଯେତେ ନଡ଼ିଆ ଦେଲେ ନି, ଯେତେ ଗୁରସ୍ ଆଉ ନଡ଼ିଆ ଦେଲେ ହେତେ ଭଲ୍ ଲାଗ୍ସି। ତ ନେକ୍ସଟ ଆପଣମାନଙ୍କୁ ଦେଖାମି ଯେ କେନ୍ତା କରି କାଣା ବନାଲି ଯେ, ଏଇଥର ଫୁଲ୍ ରେସିପି ଦେମି ଆପଣମାନଙ୍କୁ, ଠିକ୍ ଅଛେ? ତ ମୁଇଁ ମନ୍ଦିରରୁ ଟିକେ ପଲେଇ ଆଏସି, ଚାଲୁନ୍ ଯିମା, ମନ୍ଦିର ଯିମା। ସୁଭିକେ ଉତରେଇ ଦେଲୁ ହେନେ? ଚାଲ୍। ଆଉ ଇଟା ନିକେ ଅମିତ ଆଉ ସୁଭି କରି ଇଟା ଆସ୍ଲେନ, ବେଲେ ସୁଭିକେ ହେନ୍ ପ୍ୟାଲେସ୍ରେ ଉତରେଇ ଦେଲା, ଆଉ ମତେ ଫେର୍ ନେଇଯାଇଛେ ଇଟା। ଆଉ ହେଟା ବାଟୁ ହେଟା ନଡ଼ିଆ ଗୁଟେ ଘିନ୍ମା ବୋଲୁଥିଲା। ଆଉ ହେଟା ମାନେ ସବୁ ମନ୍ଦିର୍ ଯିବେ ମାନେ ମୁଇଁ ତ ମତେ ନି ଚଲେ, ମୁଇଁ ମନ୍ଦିର୍ ନି ଯାଏ। ଆଉ ମୁଇଁ ବାହାରେ ଏଇଠି ଖାଲି ଇମାନଙ୍କୁ ଖାଲି ସାଙ୍ଗ ଦଉଛେନ ଖାଲି। ଆଉ ସେ ଏକଲା ନି ଯାଏ, ଟିକେ ଲାଜା ହେଲା। ବେଲେ ଇଟା ଆସିକରି ଥିଲା ଇଟା ଦେଖୁନ୍। ଭିଡ଼ିଓ ଫଟୋଟା ଉଠେଇ ଦେବାର୍ ଲାଗି ଯିମି। ଆଉ ନିକେ ଇଟା ମାନେ ମନ୍ଦିର୍ ଯାଇକରି ଆସ୍ବେ, ମୁଇଁ ଇନ ବସିଥିମି। ଆଉ ବାକି ଏଇ ମନ୍ଦିର୍ ପୁରା ପାନି ଲାଗି ଏକା ବହୁତ ବଢ଼ିଆ ଲାଗ୍ସି, ପୁରା ମସ୍ତ ଲାଗ୍ସି। ଆଉ ଇନ ବହୁତ ଭିଡ଼ ବି ହଉଛନ୍। ଆଉ ଇଟା ନିକେ ସମସ୍ତେ ମତେ ଫେସବୁକ୍ରେ ବି ପଚରଉଛନ୍, ଆଉ କି ଆଉ ୟୁଟ୍ୟୁବରେ ବି ପଚରଉଛନ୍, ଇ ମନ୍ଦିର୍ କେଭେ କେଭେ ଖୁଲା ହେସି ବୋଲିକିରି, ପ୍ୟାଲେସ୍ ଯେନ୍ଟା କି। ବାକି ଦିନ ମାନଙ୍କୁ ସବୁଦିନ ବନ୍ଦ ଥିସି, ପରମିସନ୍ ନେଇକରି ଆସ୍ଲେ ଯାଇକିରି ଆପଣମାନେ ଯେନ୍ ସୁଟିଂ ମାନେ ଯେନ୍ ହେସି ନିକା, ଯେତେ ପ୍ରି ୱେଡ଼ିଂ ହେଲା, ସବୁ ହେଟା ମାନେ ସବୁ ହେନ୍ତା କରି କରସନ୍। ଆଉ ନିକେ ବାକି ସୋମବାର ଦିନ ମାନଙ୍କୁ କୌଣସି ପୂଜା ପାଠ ହେଲା, ଆମର ରଥଯାତ୍ରା ବି ହେସି, ଆପଣମାନେ ଦେଖୁଛନ୍ ୟୁଟ୍ୟୁବରେ, ମୁଇଁ ଛାଡୁଛେଁ ଭିଡ଼ିଓ ମାନେ, ତ ସେଟା ମାନେ ନିକେ ହେଟା ଖାଲି ହେସି, ଆଉ ସେଦିନ ମାନଙ୍କୁ ଖାଲି ଖୁଲସି। ବାକି ଦିନ ମାନଙ୍କୁ ସବୁଦିନ ପୂଜାଟା ସବୁଦିନ ପୂଜା ଏକା ହେସି। ଆମର ତ ଇନ ରାଜ ପୁରୋହିତ ଅଛନ୍, ସେ ସକାଲୁ ପୂଜା କରି ଆସନ୍ ମନ୍ଦିର ସକାଲୁ, ବେଲେ ବାକି ଏନ୍ତା ବେଶୀ ଟାଇମ୍ ତକ୍ ନାଇଁ ଖୁଲେ। ବେଲେ ଏନ୍ତା ଦିନ ମାନଙ୍କୁ ସ୍ପେଶାଲ ଯେନ୍ ପୂଜା ପାଠ ଦିନ ମାନଙ୍କୁ ନିକେ ପୁରା ଖୁଲସନ୍, 12-1 ବଜେ ତକ୍ ଖୁଲସନ୍। ବେଲେ ବସିକିରି ଗୋଡ଼ ବି ଧୋଉଛନ୍, ପାନି ବି ଆନୁଛନ୍। ଆଉ ଇଟା ନିକେ ମୁଇଁ ଭିଡ଼ିଓ, ଅମିତ ସାମ୍ନାରେ ଲାଇନ୍ ଲାଗିଛେ, ଲାଇନ୍ ଭିଡ଼ ଅଛନ୍ ଟିକେ। ଆଉ ତାର୍ ମୁଇଁ ହେଟା ଭିଡ଼ିଓଟେ ବନଉଥିଲି ସୁଭିର, ଆଉ ଫଟୋ ଫୁଟା ଉଠେଇ ଦଉଥିଲି। ତାପରେ ମାନେ ମନ୍ଦିରରୁ ଆସ୍ବେ କେନ୍ତା, ଦେଖୁନ୍ କେନ୍ତା ମସ୍ତ ଲାଗ୍ସି ପୁରା। ଆଉ ଇଟା କାଲି ନିକେ ଆମର ଗୁଟେ ରୁଦ୍ରାଭିଷେକ ଗୁଟେ ଅଛେ, ଗୁଟେ ହେଟା ଦାଦାଙ୍କରଟା ଗୁଟେ, ସେଟା ବି କାଲି ଆସ୍ମୁ ଆମେ। ଆସ୍ମୁ ବେଲେ ମୁଇଁ ତ ଭିତରକେ ନାଇଁ ଯାଏ, ଆଉ ବାହାରୁ ବାହାରୁ ବୁଲିକରି ଯିମି। ବେଲେ ଏଇଟା ମାନେ ପୂଜା ପୂଜି କରିକରି ଆସ୍ଲେନ ଏଇଟା। ଆଉ ନିକେ ତାପରେ ସିଆଡ଼କେ ଟିକେ ଯିମୁ, ଆଉ ସବୁ ପ୍ୟାଲେସ୍ ବନ୍ଦ ଏକା ଥିସି, ଆଉ ଖାଲି ବାହାରୁ ବାହାରୁ ଟିକେ ଦେଖିକରି ଯାଇପାରବେ। ଆଉ ଭିଡ଼ିଓ ଫଟୋ ଇନେ ଉଠାବାର୍ ଲାଗି ପୁରା ମସ୍ତ ଜାଗା ହେଇଛେ, ପୁରାପୁରି ଦେଖି ପାରୁଥିବେ କେନ୍ତା ମସ୍ତ ଲାଗୁଛେ ଯେ। ଆଉ ପୁରାପୁରି ଗୁଟେ ପୁରା ଜଙ୍ଗଲ ଦେଖୁନ୍, ପୁରା ମସ୍ତ ଲାଗ୍ସି। ଆଉ ବାକି ଇନେ ସାପ୍ ମାନେ ବି ବହୁତଟେ ବାହାରସନ୍, ସେଥିର୍ଲାଗି ଏକଲା ଆସ୍ବାର୍ ଲାଗି ତ ପୁରା ବହୁତ ଡର୍ ଲାଗ୍ସି। ଥରେ ଆମେ ହେନ୍ତା ନିକେ ଚାଲୁଥିଲୁ ନାନୀ ଆଉ ମୁଇଁ କରି, ବେଲେ ଇଭିନିଂ ୱାକ୍ କରୁଥିଲୁ, ସବୁଦିନ ସେଟା ଆସୁଥିଲୁ, ବେଲେ ପ୍ୟାଲେସ୍କେ ଆସୁଁ ଆର୍ ଇନେ ହେ ରାଉଣ୍ଡ ମାରିକରି ନିକେ ଆଉ ହେଟା ଯାଉଁ, ବେଲେ ନିକେ ଏନ୍ତା ସେ ନାଗ ସାପଟେ ବାହାରଲା ଯେ ନିକେ, ଆର୍ ନେକ୍ସଟ ଆର୍ କେଭେ ବି ନି ଆସ୍ଲୁ ନ ଏକ୍ଲାରେ ବୁଆ, ମତେ ଏତେ ଡର୍ ଲାଗ୍ସି। ଇନେ ବହୁତ୍ ସାପ୍ ଦେଖିକରି ତ ଜାନି ପାରୁଥିବେ। ଆଉ ଏଇଟା ଦେଖୁନ୍, ମସ୍ତ ପୁରା ପ୍ୟାଲେସ୍ ହେଇଛେ, ଆଉ ସମସ୍ତେ କେତେ ପ୍ରି ୱେଡ଼ିଂ ଫଟୋ ସୁଟ୍ ମାନେ ସମସ୍ତେ ଏଇଟା କରି ଆସନ୍ ଇନକେ। ଆଉ ଏଇଟା ଫଟୋ ମାନେ ବି ଏଇଟା ମାନେ ଦୁଇ ଲୋକ ଉଠା ଉଠି ହଉଥିଲେ, ମୁଇଁ ଏଇଟା ମତେ ଫ୍ରିରେ ଗୁଟେ କ୍ୟାମେରାମ୍ୟାନ୍ ଗୁଟେ ସାଜି କରି ଆନିଛନ୍ ଇମାନେ। हेलो गाइस, तो हम आ गए हैं अब। ଦେଖୁନ୍ ଇଟା, ଇମାନେ ଇଟା ଫଟୋ ସୁଟ୍ ଚାଲିଛେ, ମତେ ଗୁଟେ ଫ୍ରିର କ୍ୟାମେରାମ୍ୟାନଟେ ଧରିକି ଆଇଛନ୍ ଇମାନେ। ଆଉ ତାକର୍ ଫଟୋ ମାନେ ମୁଇଁ ଖାଲି ଇଟା ଉଠଉଛେଁ ସବୁଆଡ଼େ। ଆଉ ଏଟା ମନ୍ଦିର୍ ବୁଲି ବୁଲା କରି ଆଇଲୁନ। ଆଉ ଇହାଦେ ଯିମୁ ଘରକେ। ଚାଲ ଯିମୁ। କିଛି ଗଛ ବୁଚା କିଛି ନାଇନ। ଥିଲା, ଆଗରୁ ସବୁ କରୁଥିଲେ। ଆଜି ହଉଛେ 3 ନମ୍ବର ପାଲି ସୋମବାର। ଆଉ ଦେଖୁନ୍ ଦେଖୁନ୍ ପଲେଇଗଲା, ଆଉ ଗୁଟେ ପାଲି ରହେଲା। ବେଲେ ମାସେ ବି ପଲେଇ ଯିବା ଶ୍ରାବଣ ମାସଟା। ଆଉ ଏଇଟା ଆମେ ଯାଉଛୁନ, ଆଜି ତ ସମସ୍ତଙ୍କର୍ ଲାଗି ଅରୁଆ ରନ୍ଧା ହେବା ଘରେ ଆଜି ଆମର୍। ବେଲେ ନିକେ ସେଥିର୍ ଲାଗି ଜଲ୍ଦି ରନ୍ଧା ବଢ଼ା ବି କରବାର୍ ଅଛେ। ଆଉ ନିକେ କାଲି ଅମିତ୍ ଘରେ ପଲାବେ, ବାପା ମା ସବ୍ ପଲାବେ। ଆଉ ତାପରେ ଫେର୍ ରାକ୍ଷୀ ଆସୁଛେ, ରାକ୍ଷୀରେ ରାକ୍ଷୀ ମୁଇଁ ଘିନିକରି ପଠେଇଦେମି ବୋଲଛେଁ। ଆଉ ଯଦି ଯାଇ ଯୁଆ ନି ପାରମି ବାଇ ଚାନ୍ସ, ବେଲେ ସେଥିର୍ ଲାଗି ଦେଖମା, ଚେଷ୍ଟା କର୍ମା ଯିବାର୍ ଲାଗି। ଆଉ ଯଦି କାଣା କି ଇମାନକେ ସେ ଚତୁର୍ଦ୍ଦଶୀ ଦିନ ଚାଲିକରି ଆସିଥିସନ୍ ବେଲେ ନିକେ ପୁରା ଗୋଡ଼୍ ମାନେ ଫୁଲି ଯାଇଥିସି, ଜର୍ ବି ଆନସି। ବେଲେ ନିକେ ସେଥିର୍ ଲାଗି ଛାଡ଼ିକରି ଯିବାର୍ ଲାଗି ଭଲ୍ ନି ଲାଗେ। ବେଲେ ଇନଟା ଇନ ହେଇଥିତା ତ ପଲେଇ ବି ଯାଇଥିତି, ବାକି ଯାଇକରି ପଲେଇ ଆସଲେ ଭଲ୍ ଏକା ନି ଲାଗବାର୍। ବେଲେ ଇମାନେ ନିକୁ ଦୁଇ ଲୋକ ଏଟା ପଲାଲେ ନ, ତମେ ଯ ପଲ, ମୁଇଁ ଚାଲି ଚାଲି ଯିମି ନ ବୋଇଲି, ଆମର୍ ଘରର୍ ପାସ୍ଟା ଏକା, ବେଲେ ସେଥିର୍ ଲାଗି ମୁଇଁ ଚାଲି ଚାଲି କରି ହେଟା ଘରକେ ଯିମି। ଆଉ ଏଇଟା ଦେଖୁନ୍, ଇହାଦେ ନିକେ 12:30 ବାଜଲାନ, ମାମୁନ୍ ସ୍କୁଲ ପଲେଇ ବି ଆସଲାନ ଚଣ୍ଡୀ। ଆଉ ତାର୍ ଆଜି ଏକ୍ଜାମ୍ ଥିଲା। क्या? कहाँ घूमने गई थी? मैं कब बोली? झूठ बोल रही है। क्या बोली? मैं कहीं नहीं गई थी तो। तू आज एग्जाम कैसे की? क्या क्या लिखी? आ तो, आ तो। मामून। देख तो, देख तो, आई। ଆଉ ଦେଖୁନ୍ ଆଜିର ରନ୍ଧା ବଢ଼ା। ଆଉ ଇଟା ହଉଛେ ଘାଣ୍ଟ ତରକାରୀ, ଯେନ୍ଟା କି ଅରୁଆ ଭାତ ସାଙ୍ଗେ ବେଷ୍ଟ ଲାଗ୍ସି। ଆଉ ତାର୍ ସାଙ୍ଗେ ଇଟା ହଉଛେ ଦେଶୀ ମୁଗ୍ ଦାଏଲ୍, ଆମର୍ ଘି ବାଲା ଦାଏଲ୍, ଘି ପରଝା ହେଇଛେ। ଆଉ ମୁଗ୍ ଦାଏଲ୍ର ଟେଷ୍ଟ ଘିରେ ହିଁ ଆଏସି। ଆଉ ଇଟା ହେଲା ଟମାଟୋ ଖଟା, ଆଉ ଖଟା ବି ଖଟା ମିଠା କରିକି କରାହେଇଛେ। ଆଉ ଇଟା ହେଲା ଚିପ୍ସ, ଆଉ ଇଟା କଙ୍କଡ଼ୋ, ଆଉ କଦଲୀର ଚିପ୍ସ। ଆଉ ନିକେ ଆଜି ଶାଗ୍ ନି ଥାଇ, ଶାଗ୍ ଖାଲି ମୁନଗା ଶାଗ୍ ଥିଲା ଯେ ନିକେ ମାଖନ୍ ଟିକେ ଦେଇକରି ଇଟାକେ ସାଧା ସନ୍ତୁଲି ଦେଇଛୁଁ। ଯେନ୍ ମାନେ ଖାଏବେ ଖାଏବେ, ଆଉ ଯେନ୍ ମାନେ ନି ଖାଏବେ ନି ଖାଏବେ। ବେଲେ ହେନ୍ତେ ହିଁ ଅରୁଆ ଭାତ ସାଙ୍ଗେ ହେଲେ ମାଖନ୍ ଶାଗ୍, ନି ହେଲେ ଭାଜି ଶାଗ୍ର ଟେଷ୍ଟ ଭଲ୍ ଆଏସି। ଆରୁ ମାମୁନ୍ଟା ଦେଖି ଆସୁଥିଲା କାଣା କାଣା ରାନ୍ଧିଛ ବୋଲିକିରି। ଆଉ ତାର ଫେଭରାଇଟ୍ ଏକା ବାନାନା ଚିପ୍ସ, ସେ ଖାଏସି, ଆଲୁ ଆଉ ବାନାନା ଚିପ୍ସ ଖାଏସି। ତ ଦେଖୁନ୍, ରନ୍ଧା ବଢ଼ା ସବୁ ସରଲାନ, ଆଉ ଇହାଦେ ମୁଇଁ ଇଟା ବନଉଛେଁ, କ୍ଷୀର ପୋଡ଼ ପିଠା ବନଉଛେଁ। ଆଉ ଆଜି ନଡ଼ିଆ ବହୁତଟେ ଆନିଥିଲେ। ଆଜି ଯେହେତୁ ସୋମବାର, ଦୁଇ ଦୁଇଟା ତିନ୍ ତିନ୍ ଥର ମନ୍ଦିର ଯେନ୍ ଯାଇଛନ୍ ନିକେ, କାଲି ରାତି ବୋଲବମ୍ ଯାଇଥିଲେ, ତାପରେ ଆଜି ବେଲେ ସେଥିର୍ ଲାଗି ନିକେ ଇଟା ଦେଖୁନ୍, ଇଟା ମୁଇଁ ନଡ଼ିଆ ଆରୁ ଚାଉଲ୍କେ ବାଟି ଦେଇଛେଁ। ଆଉ ଇଟା ଗୁରସ୍ରେ ନିକେ ପୁରାପୁରି ଆମେ ଯେନ୍ତା ମଡ଼ା ନି ବନାସୁଁ, ମୁଗ୍ ମଡ଼ା ବନାସୁଁ କି ସୁଜି ମଡ଼ା ଯେନ୍ ଜନ୍ତନି କରସୁଁ, ସେନ୍ତା କରି ପୁରାପୁରି ଇଟା ଗରମ୍ ଟିକେ ଗୁରସ୍ ହେଇଯାଉ, ତାପରେ ଇଟା ଦେଇଦେମି। ତାପରେ ପୁରା ଜତନି ଭଲିଆ ଘାଣ୍ଟି ଦେମା ଏଟାକେ। ଏଇଟା ଦେଖୁନ୍, ଏଥିରେ ସବୁ ମୁଇଁ ଦେଇ ଦେଇଛେଁ, ସବୁ ଯାହା ଦେବାର୍ କଥା ସବୁ। ଦେଖୁନ୍, ଘି ଦେଇଛେଁ, ନଡ଼ିଆ ଦେଇଛେଁ, ନଡ଼ିଆ କୁରା ବି ପଡ଼ବା, ଆଉ ଏନ୍ତା ନଡ଼ିଆ କଟା ବାଲା ବି ନଡ଼ିଆ ପଡ଼ବା ଏନ୍ତା କରି, ଆଉ ତେଜପତର, ଇଲାଇଚି, ଚିନି, ନୁନ୍, ସବୁ ଜିନିଷ୍ ଦେଇକରି ଏଇଟା ଭଲସେ ଆମେ ଏଇଟା ଜତନି ଭଲିଆ ଏଟାକେ ଘାଣ୍ଟମା। ଆଉ ଘାଣ୍ଟି ସାରିଲା ପରେ ଫେର୍ ମୁଇଁ ଆପଣମାନଙ୍କୁ ନେକ୍ସଟ ପ୍ରୋସେସ୍ ବତଉଛେ। ସବୁ ପିଠା ଭିତରୁ ନିକେ ମତେ ଇଟା ବହୁତ ସହଜ ଲାଗ୍ସି। ଚାଉଲ୍ ବୁତରେଇ ଦେବେ, ଚାଉଲ୍ ନଡ଼ିଆକେ ଭଲସେ ବାଟି ଦେଇକରି ନିକେ ସେଥି ଇଲାଇଚି, ଚିନି, ଘି ସବୁ ଦେଇ ଦେଇକରି ମିକ୍ସ କରିକି ଏନ୍ତା ଘାଣ୍ଟି ଦେଇକରି ତାୱା ଗୁଟେରେ ନିକେ କଦଲୀ ପତର୍ ହେଲା କି ରେଙ୍ଗାଲ ପତର୍ ହେଲା କି ସାଧାରେ ବି ନିକେ ଘି ଟିକେ ଦେଇକରି ଫେର୍ ସେ ଜତନିକେ ଦେଇ ଦେଇକରି ଆରାମସେ ପୁରା 20 ମିନିଟ୍ ଛାଡ଼ିଦେଲେ ପୁରା ମସ୍ତ ପିଠା ଆଉ ଏତେ ଟେଷ୍ଟି। ସବୁଥିରୁ ଇ ପିଠା ମତେ ବହୁତ ଟେଷ୍ଟି ଲାଗ୍ସି। ତ ଏଇଟା ଇହାଦେ ନଡ଼ିଆ, ଏଇଟା ଆର ସୋମବାର ଫେର୍ ନଡ଼ିଆ ହେବା। ଆଉ ବେଲେ ଇଟା ମୁଇଁ ପୁରା ଲଗାତାର ଦୁଇ ଚାରି ଥର ଇଟା ଇ ପିଠା ବନାମି। ଆଉ ବେଶୀ କରି କାଣା, ଇ ପିଠା ନିକେ ବାସ୍ନା ଚାଉଲ୍ରେ ବନାଲେ ନିକେ ତାର୍ ଟେଷ୍ଟ ପୁରାପୁରି ଡବଲ୍ ହେଇଯାଏସି ସତେ। ଆଉ ଆପଣମାନେ ବି ବନଉନ୍ ଏନ୍ତା କରି, ଆଉ କିଛି ନି କରବେ, ଜଷ୍ଟ ଚାଉଲ୍ ଟିକେ ବାଗିର୍ ନ, ଅଧା ପା ବାଗିର୍ ଲାଗ୍ବା, ଆଉ ଗୁରସ୍ ଅଧା ଲିଟର୍ ଲାଗ୍ବା, ଚିନି ଯେତେ ଖାଏସନ୍, ଯେତେ ମିଠା ଖାଏସନ୍ ସେତ୍କି ଲାଗ୍ବା। ଆଉ ନିକେ ଟିକେ ବାଗିର୍ ଘି, ଘିଟା ଅପସନାଲ୍ ଏ, ଘି ଯଦି ଭଲ୍ ଲାଗ୍ସି ବେଲେ ଦେବେ, ନାଇଁ ହେଲେ ନାଇଁ। ଦେଖୁନ୍, ମୁଇଁ ପତର୍ ଥି, ରେଙ୍ଗାଲ୍ ପତର୍ ଯେନ୍ ଦନା ମାନେ ଥିଲା ଦେଇ ଦେଇଛେଁ, ଆଉ ଘି ଟିକେ ଦେଇକରି ତାର୍ ଉପରେ ଦେଇ ଦେଇଛେଁ, ବେଲେ ତଲ୍ ବି ନାଇଁ ପୁଡ଼େ, ଆଉ ବଢ଼ିଆ ସେ ସେଟା ପୁଡ଼ି ବି ଯିବା, ସିଝି କରି। ତ ଢାପି ଦେଇକରି ନିକେ ଇହାଦେ ପୁରାପୁରି 20 ମିନିଟ୍ ନ, ବେଶୀ ନାଇଁ, ପୁରାପୁରି ଲୋ ଫ୍ଲେମ୍, ହାଇ ଫ୍ଲେମ୍ ନାଇଁ କରବେ, ଏନ୍ତା କରି ଛାଡ଼ିଦେମା। ଖାଇନି ଗଲ କେଁ? ନାଇଁ, ସରିଗଲା ପୁରା। ରମେଶକେ କହିଲି, କାକା, ନି ଆନ। ଏଇଟା ଦେଖୁନ୍, ଏଇଟା ପିଠା ହେଇଗଲାନ। ପିଠା ଯେନ୍ଟା ପୁଡ଼ା ହେଇଥିଲା, ଦେଖୁନ୍, ଏଇଟା ସବୁ କାଟି ଦେଇଛେଁ। ଆଉ ଏତେ ସଫ୍ଟ ଏଇଟା ହେସି ନି କେଁ, ବହୁତ ସଫ୍ଟ ହେସି ପୁରା, ବହୁତ ସଫ୍ଟ। ବଢ଼ିଆ ହେଇଛି। ରାତିର ରନ୍ଧାବଢ଼ା ଦେଖୁନ୍, ରାତିର ଏଇଟା ହଉଛେ ଆଲୁ ଚନା ତରକାରୀ ବନେଇଛୁଁ, ଆଉ ବିନା ପିଆଜ ଲେସୁନ୍ ଆଉ ପରଟା, ଆଉ ସିମିଆ କରାହେଇଛେ। ଆଉ 2-3 ଦିନ ରହେଲା ଶ୍ରାବଣ ଭଲିଆଟା ନ। କାଁ ହେଲେ କହୁନ୍ ତ, 1 ତାରିଖ ମାନେ ପଲାବେ, ନେପାଳ ଯିବେ। ନେପାଳ ଯିବେ, ନେପାଳରୁ ଆସ୍ଲା ପରେ ଫେର୍ ସାଙ୍ଗେ ସାଙ୍ଗେ ହରିଶଙ୍କର ଏକା ପଲାବେ। ବେଲେ ନିକେ ଆଉ ତ ଆର୍ ବିନା ପିଆଜ ରସୁନ୍ ଆର୍ କାଣା ଆର୍ ଖାଏମୁ? ତାପରେ ସରିଲା ଶ୍ରାବଣ ଆଉ ବେଲେ ହେଥିର୍ ଲାଗି ନ। ଆଉ ମାମୁନ୍ର ନିକେ ଫାର୍ଷ୍ଟ ଏକ୍ଜାମ୍, ତାର୍ ଲାଇଫ୍ର ଫାର୍ଷ୍ଟ ଏକ୍ଜାମ୍ ଆଜି ଇଂଲିଶ ଥିଲା, କାଲି ଅଛେ ମ୍ୟାଥ୍। ଆଉ କାଣା ଅଛେ କାଲି ତୋର୍ ବେଲେ ନିକେ ମ୍ୟାଥ୍ ଅଛେ ବୋଲଛେ ପୁରା। ଆଉ ହେତେ ଦିନ ତକ୍ ଠିକ୍ ସେ ଲେଖୁଥିଲା, ଆଉ ଆଜି ନିକେ ପୁରା ପଢ଼ା ଲାଗି ନିକେ ସବୁ ପୁରା ଗଡ଼ବଡ଼ କରୁଛେ। କାଣା ଏକ୍ଜାମ୍ ଦେବା ଯେ କିଏ ଜାନେ ଭଗବାନ। ବେଲେ ରାତିର୍ 12 ବଜେ ତକ୍ ଏଇଟା ନିକେ ମା ଝି ଆମେ ଏଟାକେ ପଢ଼ଉଥିଲୁ ପୁରା। 5, 4, 5. ଛୋଟ ଛୋଟ କରି ଲେଖ। 5. ତାରପରେ? ତାରପରେ 6। 6. ଜୋରସେ। 6.